ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। Welcome back to my YouTube channel. ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ନ୍ୟୁ ବ୍ଲଗ୍କେ। ତ ତୁମେମାନେ କେନ୍ତା ଅଛ? କମେଣ୍ଟ କର, କେନ୍ତା ଅଛ ଯେ, ଭଲ୍ ଅଛ କି କେନ୍ତା ଅଛ ଯେ, ପହେଲା କମେଣ୍ଟ କର, ଭଲ୍ ଅଛ। ତ ଆମର୍ ଗାଁରେ ଇଟା ନାଲା ଗୁଟିଏ ଦେଖି ପାରୁଥିବ, ନିକି ଆମେ ସକାଲୁ ସକାଲୁ କାଠି ପତର୍ କରି ଯାଏସୁଁ। ତ କେନ୍ତା ମସ୍ତ ଅଛେ ପୁରା ଦେଖ, ପୁରା ମାନେ ଖୁଲା, ପୁରା ଖୁଲା ଜାଗାଟେ, ପୁରା ଫ୍ରି ଜାଗା ତାର୍ ମାନେ। ଦେଖ, ସକାଲର୍ ମୌସମ୍ ବି ପୁରା ଗଜବ୍ ଅଛେ, ତ ମସ୍ତ ଦିଶୁଛେ। ଚାଲ, ଆଜି ଯିମା ରଶ୍ମି ଘରର୍ ଗାଁ ଯିମା ଆଜିକା। ତ କାଠି ପତର୍ କରି ଯିମା ସକାଲୁ ସକାଲୁ। ତ ଗାଁ ଯିମା, ଚାଲ, ଭିଡିଓକେ ଦେଖୁଥ, ସ୍କିପ୍ ନି କରବ, ମୁଲୁ ଲାଷ୍ଟ ଯାକେ ଦେଖ, ତ ଭିଡିଓ ମଜା ଆସିଯିବା। ତ ଆମେ ବାହାରି କରି ପଲେଇ ଆଇଲୁନ ଅଧା ଦୂର ଯାକେ। ଚାଲ, ପାଖକେ ଯିମୁ ଆଉ ଦେଖାମି। ପାଖକେ କେନ୍ତା କେନ୍ତା ଅଛି। ହଁ, ପହଞ୍ଚି ଆଇଲୁନ ପୁରା ମେନ୍ ରୋଡ୍କେ। ଆମର କାଣା କି ବାଟେ ପୁରା ବାଟ୍ ମାନେ ପୁରା କେଚକେଚା। ତ ଯିମା ମେନ୍ ରୋଡେ ଇହାଦେ। ଚାଲ। ଆମେ ପହଞ୍ଚି ଆଇଲୁନ ଅଧା, ମିନିମମ୍ 35 କିଲୋମିଟର। 35 କିଲୋମିଟର। ମିନିମମ୍ ଘଣ୍ଟେ ପାଖାପାଖି ଲାଗିଯାଏସି। ତ ଆମେ ଯାଉଛୁ, ଚାଲ, ଭିଡିଓକେ ଏନ୍ଜୟ କର, ମସ୍ତ ଚାଲ, ଦେଖୁ ତ ଭିଡିଓ। ବଢ଼ିଆ ମୋର୍ ସାଙ୍ଗେ କଥା ବି ନି ହୁଏ, ଦେଖ, ଲଭ୍ ମ୍ୟାରେଜ୍ କଲେ କାଁ, କଥା ବି ପୁରା ମୋର୍ ଗାଁକେ। ଆମେ ପହଞ୍ଚି ଆସିଛୁଁ ଏଇଟା ଘସିଆନ୍ ଯାକ୍। ଏଟା ନାନା ଘରନେ ଅଟକି ଦେଇଛୁଁ। ତ ନାନା ଘର୍ ଟିକେ ଦେଖି ଦୁଖା କରି ଯିମୁ ବୋଇଲେ ଭଲ୍ ଲାଗ୍ବା। ହେଲା ବୋଇଲେ ଅଟକିବା ବୋଲିଥିଲେ, ଫୋନ୍ କରିଥିଲେ ବୋଇଲେ ଅଟକି ଦେଇଛୁଁ ଏଇଟା। ଘସିଆନ୍ ଅଟକି ଦେଇଛୁଁ। ତାକର୍ ଛଡ଼ି ପୁରା ଅଛେ। ଦେଖି ପାରୁଥିବ ଏନ୍ତା ଅଛେ ଏଇଟା। ଚାଲ, କଥାବାର୍ତ୍ତା ଲାଗିକରି ଫେର୍ ଆଗକେ ଯିମା ଗାଁକେ। ଚାହା ଟିକେ ଦଉଛନ୍ ବୋଇଲେ ପୁଛାଟା ଗରମ କରିଛି ପୁରା। ପୁରା ଗହରି ହେଇଛେ ପୁରା ଗରମି ପୁରା, ଦେଖିପାରୁଥିବ। ସର ସର ଘର୍ ପୁରା ପକେଇଛେ ହେନ୍ତା। ପଙ୍ଖା ଟିକେ ହାୱା ଟିକେ ଦଉଛନ୍ ନା। ମୁଇଁ ଆସିଛେଁ ଶରତ ଘରର୍ ବେର୍ ନିକେ, କପା ଜଗେଇଛନ୍ ଦେଖି ଆସିଛେଁ। ଶରତ ହେନ ଉଷୋ ମାରୁଛେ ବୋଇଲେ ତାକର୍ ନିକେ ଇଟା ପଲେଇ ଆସିଛେଁ। ତାକର୍ କପା ପୁରା ମସ୍ତ ଦିଶୁଛେ। ଚାଲ, ତାକର୍ ନ ଭେଟ୍ ଘାଟ୍ ହେଇକରି ଫେର୍ ଆଗକେ ଯିମା। ତ ମୁଇଁ ଭାବଲି କି ଖେତ୍ ଆଡ଼କେ ଟିକେ ବୁଲି ଆସି ବୋଲି, ତ ତାକର୍ ଖେତ୍ ଆଡ଼କେ ଟିକେ ଇଟା ବୁଲି ଆସିଛେଁ। ଦେଖମା, ମହା ଭନା ଯେନ୍ ଲାଗିଛେ ପୁରା ଗହଦି ଗଲାନ ମତେ। ଭଞ୍ଜା ଆଉ ଶରତ କରି ଇଟା ଉଷୋ ମାରୁଛନ୍ ତାକର୍ କପା ଥିନ୍ ଗଧମାନେ। କାନେ ହେଡ଼ଫୋନ୍ କୁଚି ହେଇଛେ, ଖାଲି ଗପ ସପ ଚାଲିଛେ ନ। ଦେଖ, ଆଉ ଉଷୋ ମାରୁଛେ। ଖରା ଲେକିନ୍ କେଞ୍ଚି ଦଉଛେ ପୁରା। ତୁମର୍ ଆଡ଼େ ଲେକିନ୍ କପା ଭଲ୍ ହେଇଛେ ବୋ। ତ ମୁଇଁ ତାକର୍ ଖେତ୍ ଖୁତା ପୁରା ଦେଖି ଦୁଖା ସାରଲି, ଆଉ ଯାଉଛେଁ ଇହାଦେ ଘରକେ ତାକର୍। ତ ଘର୍ ନୁ ହେଇକରି ଯିମା, ଫେର୍ ଆଗକେ ତାକର୍ ଗାଁ, ରଶ୍ମି ଘରର୍ ଗାଁକେ ଯିମା। ପଛେ କେଜାଣି 12 ବାଜିଲେ ଖରା କରବା। ବୋଲେ ଜଲ୍ଦି ଯିବାର୍କେ ପଡ଼ବା ଆମକେ। ଖରା ବି କରିଦେଇଛେ ପୁରା ବହୁତ, ଖରା ତ ବହୁତ କରୁଛେ ଇଆଡ଼େ। ଆଏଲା ବେଲକେ ପୁରା ବାଦଲ କରୁଥିଲା, ଲେକିନ୍ ଇହାଦେ ବର୍ତ୍ତମାନ ଖରା କରୁଛେ ବହୁତ। ଧାନ ମାନେ ବି ପୁରା ମସ୍ତ ହେଇଛେ, ଦେଖିପାରୁଥିବ। ଧାନ ମାନେ କେନ୍ତା ଭଲ୍ ହେଇଛେ। ତ ଆମେ ନାନା ଘରନୁ ପୁରା ପଲେଇ ଆସ୍ଲୁନ, କଥାବାର୍ତ୍ତା ହେଲୁ ଆରୁ କାଣା କି ବୋଲେ, କାଣା କହୁଛେ ବୋଲେ, ଜଲ୍ଦି ଗଲେ ଆଜ୍ଞା, ଟାଇମ୍ ହେଲାନ 12 ବାଜିଲା, 12 ପାଖାପାଖି, 11:30 ହେଇଗଲା। ତ ଚାଲ, ଭ୍ଲଗ୍କେ ଦେଖୁଥ। ତାକର୍ ଗାଁକେ ପଲେଇ ଆବାର୍ କେ। ତ ବର୍ତ୍ତମାନ ଇହାଦେ ଆମେ ପହଞ୍ଚିଛୁଁ ଘରକେ ତାକର୍। ତ ଖେଇ ଖୁଆ ସାରିକରି ମୁଇଁ ଇହାଦେ ବସିଛେଁ। ତ ଭିଡିଓକେ ଇନ ଏଣ୍ଡ କର୍ମା। ନେକ୍ସଟ ଭିଡିଓରେ ଆସ୍ମା। ମତେ ବି ହଇରାଣ ଲାଗିଗଲାନ ଗାଡ଼ି ଚଲେଇ ଚଲେଇ, ତ ରେଷ୍ଟ ଟିକେ ନେମା ବୋଲେ। ଚାଲ, ରଖୁଛେଁ ଭିଡିଓକେ, ଇନ ଏଣ୍ଡ କରିଦେମା।